ଭଗବତ ଗୀତାରେ ଲେଖା ଅଛେ ଯେ ନିଜର କର୍ମ ଅନୁସାରେ ପ୍ରତ୍ୟେକ ଲୋକ୍ ବା ପ୍ରତ୍ୟେକ ପ୍ରାଣୀକେ ଫଳଟା ମିଲିଥିସି। ତ ଆଜିର ଛାତ୍ର ଜୀବନର କର୍ମଟା ଭବିଷ୍ୟତ ଜୀବନର ଫଳଟା ହେଇପାରସି ବା ଭବିଷ୍ୟତ ଜୀବନର ବୋର୍ଡ଼ ଏକ୍ଜାମର ଫଳଟା ହେଇପାରସି। ମୁଇଁ ତୁମର ମୁକେଶ ସାର୍, ଇଟା ହେଉଛି ମୋର୍ ପହେଲା କ୍ଲାସ୍ ଏ। ଆଉ ଇ କ୍ଲାସ୍ରେ ଆମେ ପଢ଼ବାର୍କେ ଯାଉଛୁଁ କେନ୍ଦ୍ରୀୟ ପ୍ରବଣତା ବା ସେଣ୍ଟ୍ରାଲ ଟେଣ୍ଡେନ୍ସି। କେନ୍ଦ୍ରୀୟ ପ୍ରବଣତା ବେଲେ କାଣା ବା କେନ୍ଦ୍ରୀୟ ପ୍ରବଣତା କାଣା କହେଲେ ଜାନିପାରମା? ଇତାର୍ ମାନେ ହେଉଛେ ଯେ କେନ୍ସି ଗୁଟେ ସାଂଖ୍ୟିକ ତଥ୍ୟାବଳୀକେ କେନ୍ତାକରି ପରିମାପ କରିପାରମା ବା ତାର୍ ସାଧାରଣ ମୂଲ୍ୟଟା କେନ୍ତାକରି ନିର୍ଦ୍ଧାରଣ କରିପାରମା। ତ ଇତାକେ ମାପବାର୍ ଲାଗି ତିନିଟା ତାର୍ ମାପ ରହିଥିସି, ଯେନ୍ତାକି ମଧ୍ୟମାନ ବା ତାହାକେ ମିନ୍ କହେସୁଁ, ମଧ୍ୟମା ବା ମଧ୍ୟକ ତାହାକେ ମିଡ଼ିଆନ୍ କହେସୁଁ, ବା ଗରିଷ୍ଠକ ବା ଇଂଲିଶରେ ତାହାକେ ମୋଡ଼ କହେସୁଁ। ତ ମଧ୍ୟମାନର ଅର୍ଥ କାଣା? କେନ୍ସି ଗୁଟେ ସାଂଖ୍ୟିକ ତଥ୍ୟାବଳୀକେ ଯେତେବେଲେ ଆମେ ହାରାହାରି ହିସାବେ ଆକଳନ କର୍ମା, ତାହାକେ ମଧ୍ୟମାନ କହେମା। ବା ଯଦି ଏକ୍ଜାମ୍ପଲ୍ଟେ ଦଉଛେଁ, ଯଦି 10ଟା କଲମର ଦାମ ଯଦି 100 ଟଙ୍କା ହେଲା, ଗୁଟେ କଲମର ଦାମ କେତେ ହେଲା? ବେଲେ ଆମେ ଆଗରୁ କାଣା କରୁଥିଲା? ଟୋଟାଲ୍ କରି ପକଉଥିଲା। ଟୋଟାଲ୍ ବାଇ କେତେ ସଂଖ୍ୟା ଥିଲା, ସେଟାକେ ଡିଭାଇଡେଡ଼ କରିଦଉଥିଲେ, ଆମର୍ ଏନ୍ସର୍ଟା ବାହାରି ଯାଉଥିଲା। କିନ୍ତୁ ଆମେ ମେଟ୍ରିକ୍ କ୍ଲାସ୍ର ଛୁଆ ନାଇଁ ସେ, ଏବେ +2ର ଛୁଆ ଏ। ଟିକେ ହାୟର ଷ୍ଟଡି ଯେତେବେଲେ ଆମେ ପଢ଼ି ସାରଲା, ଟିକେ ହାୟର ମେଥଡ଼ ଆମେ ତାକେ ୟୁଜ୍ କର୍ମା। ତ ମଧ୍ୟମା କାହାକେ କହେମା? ମଧ୍ୟମାର ମାନେ ହେଲା ଯେ କେନ୍ସି ଗୁଟେ ସାଂଖ୍ୟିକ ତଥ୍ୟାବଳୀକେ ଯେତେବେଲେ ସମାନ ଦୁଇ ଭାଗରେ ବିଭକ୍ତ କର୍ମା, ତାହାକେ ମଧ୍ୟମା କହେମା। ଯେନ୍ତା ସପୋଜ୍ ତିନ୍ ଲୋକ୍ ଅଛନ୍, ଏ ବ୍ୟକ୍ତି, ବି ବ୍ୟକ୍ତି ଆଉ ସି ବ୍ୟକ୍ତି ଅଛନ୍। ତ ଇ ଭିତରେ ମିଡ଼ିଆନ୍ କିଏ ବା ମଝିର ସଂଖ୍ୟା କିଏ? ଦେଖଲେ ଆମେ ଜାନି ପକାମା ଯେ ବି ହେଲା ଆମର୍ ମଧ୍ୟମା ଏ। ତ ଗରିଷ୍ଠକ କାହାକେ କହେମା? କୌଣସି ଗୁଟେ ସାଂଖ୍ୟିକ ତଥ୍ୟାବଳୀରେ ଯେତେବେଲେ କୌଣସି ଗୁଟେ ସଂଖ୍ୟାଟି ସର୍ବାଧିକ ବାର ବାରମ୍ବାର ହଉଥିବା, ବ୍ୟବହୃତ ହଉଥିବା, ତାହାକେ ଆମେ ଗରିଷ୍ଠକ କହେମା। କେନ୍ତା କି, ଯେନ୍ତା ସପୋଜ୍ ମନେକର ଇନ ଏକ୍ଜାମ୍ପଲ୍ଟେ ଦେଇ ଦେଇଛେଁ, 1 2 3 1 2 1 1। ଇନ କେନ୍ ସଂଖ୍ୟାଟା ସବୁଥିରୁ ଜହ ବାର ବ୍ୟବହୃତ ହେଇଛେ? 1 ହେଇଛେ। କେନ୍ ଯେ କି ଇଟା ଥରେ ବ୍ୟବହାର ହେଇଛେ, ଇଟା ଥରେ ହେଇଛେ, ଇଟା ଥରେ ହେଇଛେ, ଇଟା ଥରେ ହେଇଛେ। ତ ଇତାର ଏନ୍ସର୍ଟା କେତେ ହେବା? 1 ହେବା। ହେନ୍ତା ଆମର ଇ ମିନ୍ର ମାନେ କାଣା ଦେଖ, ଯେନ୍ତା ଟିକେ ହାୟର ଷ୍ଟଡି ପଢ଼ୁଥିଲା, ଟିକେ କର ଏବେ କହୁଛେଁ। ଇନ କାଣା କରବ, ଯେତେବେଲେ ଏନ୍ତା ଆମକୁ ଏକ୍ଜାମ୍ରେ କ୍ୱେଶ୍ଚନ୍ ମାନେ ନମ୍ବରଟେ ଦେଇଥିବା, ତ ଇନ ଆମକୁ ଦେଖବାର୍କେ ମିଲବା ଯେ 1 2 3 4 5, ଇତାର ମଧ୍ୟମାନଟା ବାହାର କର କହେବା। ତ ମୁଇଁ ତୁମକୁ ସବୁବେଲେ କହିଥିଲି ଯେ ଇଟା ଗୁଟେ କାଣା ଏ? ଇଟା ଗୁଟେ X1 ଏ, ଇଟା ଗୁଟେ X2 ଏ, ଇଟା ଗୁଟେ X3 ଏ, ଇଟା ଗୁଟେ X4 ଏ, ଇଟା ଗୁଟେ X5 ଏ। ତ ଇ ସମେସନ୍ର ମାନେ କାଣା? ଇ ସମେସନ୍ର ମାନେ ହେଲା, ଇଟାକେ ସମ୍ ବୋଲିକରି ବି କହୁଛୁଁ ବା ମୋଟ୍ ବୋଲିକରି ବି କହୁଛୁଁ। ଆଗରୁ ଆମେ କାଣା କରୁଥିଲା ଯେ 1 2 3 4 କରୁଥିଲା, ଏଟାକେ ଆମେ ମୋଟ୍ ଲେଖି ଦଉଥିଲା। 4 3 7, 2 9, 1 10 କରି ଦଉଥିଲା। ଯେତେବେଲେ ଆମେ +2 ପାଠ ପଢ଼ଲା, ଆମକୁ ନୂଆ ଜିନିଷଟେ ଶିଖବାର୍କେ ମିଲଲା, ଯେନ୍ଟାକି ସମେସନ୍ ବା ସମ୍ ବୋଲିକରି କହୁଛୁଁ। ହେନ୍ତା ଇ ସମ୍ କାହାକେ କହୁଛୁଁ? ଇ X କେ ସମେସନ୍ କରବାର୍କେ ପଡୁଛେ। ତ ଇ ସମେସନ୍ X ବେଲେ କାଣା? ସବୁ ସଂଖ୍ୟାକେ ଯୋଗ କରିଦେମା, 1 ଯୋଗ 2 ଯୋଗ 3 ଯୋଗ 4 ଯୋଗ 5, ଡିଭାଇଡେଡ଼ ବାଇ N ବେଲେ କାଣା? ଗଣନ ସଂଖ୍ୟା ଏ ବା ନ୍ୟାଚୁରାଲ୍ ନମ୍ବର କହୁଛୁଁ। କେତେଟା ସଂଖ୍ୟା ଅଛେ? 1 2 3 4 5ଟା ସଂଖ୍ୟା ଅଛେ। ବେଲେ ଆମର ଆନ୍ସର୍ କେତେ ବାହାରବା? 5 4 9, 9 3 12, 12 2 14, 1 15। 15 ବାଇ 5 ବେଲେ କେତେ ବାହାରଲା? 15 ବାଇ 5 ବେଲେ ଆମର ଆନ୍ସର୍ଟା 3 ବାହାରଲା। ହେନ୍ତା ମିଡ଼ିଆନ୍ କାଣା? ମିଡ଼ିଆନ୍ର ସୂତ୍ର ଅଛେ n plus 1 by 2 ତମ। ଇଟା ଯେତେବେଲେ ଅସଂଗଠିତ ତଥ୍ୟାବଳୀ ମାନେ ଦେଇଥିବା, ଇଟା ଇଥିରେ ଆମେ ୟୁଜ୍ କରିପାରମା, ବା ଇନ୍ କେସ୍ ଅଫ୍ CT ହେଲା କି BEd ହେଲା, ଇ କ୍ୱେଶ୍ଚନ୍ ମାନେ ଆମକୁ ଦେଖବାର୍କେ ମିଲସି। ତ ଇଥିରେ କାଣା କର୍ମା? N ବେଲେ କାଣା? ଗଣନ ସଂଖ୍ୟା ଅଲରେଡ଼ି କହିଥିଲି, 1 2 3 4 5, n ଜାଗାରେ 5 ଲେଖିଦେଲା, ଯୋଗ 1 କରିଦେଲା, ବାଇ 2। ତମ ଲେଖବାଟା ନାଇଁ ଭୁଲବ। ତ 6 ବାଇ 2 ବେଲେ କେତେ ହେଲା? 3 ତମ ହେଲା। ତ ଇ 3 ନମ୍ବର ଜାଗାରେ କିଏ ଅଛେ? 1 2 3। ବା ଇଟାକେ ଆମେ ମୂର୍ଖିଆ ଧାରାରେ ବି ଭଲସେ ପଢ଼ି ପାରମା। ମୂର୍ଖିଆ ଧାରାରେ ବେଲେ କେନ୍ତା? ସବୁବେଲେ ମୁଇଁ ତୁମକୁ କହିଥିଲି ଯେ କେନ୍ସି ଗୁଟେ ଜିନିଷକେ ସମାନ ଦୁଇ ଭାଗରେ ବିଭକ୍ତ କର୍ମା। ଇଆଡ଼େ ଦୁଇଟା ଛାଡ଼ିଦେଲା, ଇଆଡ଼େ ଦୁଇଟା ଛାଡ଼ିଦେଲା, ମଝି ଯିଏ ରହେଲା ଆମର କାଣା ଏ? ମିଡ଼ିଆନ୍ ବା ମଧ୍ୟମା। ଏବେ ତ ଟିକେ ଆଗରୁ ଗରିଷ୍ଠକ ପଢ଼ିଛେଁ, ତ ଇ ମିନ୍‌ର ଫେର୍ ଯୁଡ଼େ ଫର୍ମୁଲା ଅଛି। ଇଟା ଅସଂଗଠିତ ତଥ୍ୟାବଳୀରେ ଆମେ ଇନ୍ତା ହିସାବେ ୟୁଜ୍ କରିପାରମା। ତ ଆମେ ଯେତେବେଲେ ଲମ୍ବ କ୍ୱେଶ୍ଚନ୍ ବୋର୍ଡ଼ ଏକ୍ଜାମ୍‌ରେ ପଢ଼ବା, ଆମେ କର୍ମା କେନ୍ତା କରି? ତ ଆମକେ ପଢ଼ବାର୍ ଲାଗି ହେଲେ ମିନ୍‌ର ଯୁଡ଼େ ମେଥଡ଼ ଅଛି। ସେ ଦୁଇଟା ମେଥଡ଼ କାଣା ଏ? ଗୁଟେ ହେଲା ସର୍ଟ ମେଥଡ଼, ଗୁଟେ ହେଲା ଲଙ୍ଗ୍ ମେଥଡ଼। ଚାଲ ଦେଖମା। ତ ଇନ ଦେଖବାର୍ କେ ମିଲଲା ଯେ ମିନ୍‌ର ହେଲା ସର୍ଟ ମେଥଡ଼। ସର୍ଟ ମେଥଡ଼ର ସୂତ୍ର କାଣା? AM plus summation FD by n into i। ଇଟା ହେଲା ସର୍ଟ ମେଥଡ଼ ବା ସଂକ୍ଷିପ୍ତ ପ୍ରଣାଳୀର ସୂତ୍ର। ଏଇଟା ହେଲା ଲଙ୍ଗ୍ ମେଥଡ଼ର ସୂତ୍ର, summation FX by n। ତ ଆମେ ପହେଲା ଆଜି ପଢ଼ମା ସର୍ଟ ମେଥଡ଼। ସର୍ଟ ମେଥଡ଼ର AM ବେଲେ କାଣା, ସମେସନ୍ FD ବେଲେ କାଣା, n ବେଲେ କାଣା, ଆଉ i ବେଲେ କାଣା। ତ ଦେଖ, ସର୍ଟ ମେଥଡ଼। ସର୍ଟ ମେଥଡ଼ କାଣା? ସୂତ୍ର ପହେଲା କାଣା କରବ? କେନ୍ସି ବି ଗୁଟେ ନମ୍ବରଟେ ଯେତେବେଲେ କରବ, ପହେଲା ତାର୍ ସୂତ୍ରକେ ଲେଖିନେବ। ହେଲା, ନମ୍ବର ତ ଏନ୍ତା ଦେଇଥିବା, ବୋର୍ଡ଼ ଏକ୍ଜାମ୍ ହଲ୍‌ରେ ତୁମକୁ ଦେଖବାର୍ କେ ମିଲବା ଯେ CI କାଣା, F କାଣା, ନମ୍ବରଟେ ଦେଇଥିବା। ତ ତୁମେ ଇନୁ ଜାନବ କେନ୍ତା କରି? ପହେଲା ସୂତ୍ରଟା ଲେଖିନେବ। AM ଅଛେ, ସମେସନ୍ FD ଅଛେ, n ଅଛେ, i ଅଛେ। ତ ତୁମକୁ ଇନ F ଟେ ଦେଇଛେ, ମିନ୍ସ ଗୁଟେ ଜିନିଷ୍ ସବୁବେଲେ ମନେ ରଖିଥିବ ଯେ କାଣା, କେନ୍ସି ଗୁଟେ କ୍ୱେଶ୍ଚନ୍‌ରେ ସବୁବେଲେ କାଣା କରସି, ହାଫ୍ ଅଫ୍ ଆନ୍ସର୍ ସବୁବେଲେ ପ୍ରୋଭାଇଡ଼ କରିଦେଇଥିସି, କିଛି ଗୁଟେ କ୍ଲୁ ଆମକୁ ଦେଇଥିସି। ହେନ୍ତା ଇନ କାଣା ଦେଇଛେ? F ଟେ ଦେଇଦିଛି। ବେଲେ ଇନ F car ସାଙ୍ଗେ ଗୁଣନ ହେଇଛେ? F ଗୁଣନ D ସମାନ FD ଗୁଣନ ହେଇଛେ। ବେଲେ ଆମେ ଇନ କାଣା କରବାରେ ପଡ଼ବା? ଇନ F ସାଙ୍ଗେ D ଟେ ଗୁଣନ କରବାକେ ପଡ଼ବା। ଯେନ୍ତା CI ବେଲେ କାଣା? CI ର ମାନେ ହେଲା କ୍ଲାସ୍ ଇଣ୍ଟରଭାଲ୍ ବା ଶ୍ରେଣୀ ବିସ୍ତାର ବୋଲିକି କହୁଛୁଁ। F ର ମାନେ କାଣା? F ର ମାନେ ହେଲା ଫ୍ରିକ୍ୱେନ୍ସି ବା ଇଟାକେ ବାରମ୍ବାରତା ବୋଲିକିରି କହୁଛୁଁ। ଆଉ D ର ମାନେ ଡେଭିଏସନ୍ ବା ଇଟାକେ କାଣା କହୁଛୁଁ? ବିଚ୍ୟୁତି ବୋଲିକିରି କହୁଛୁଁ। ଯେତେବେଲେ ସର୍ଟ ମେଥଡ଼ ଆମେ ବାହାର କରାମା, ସବୁବେଲେ ଆମର୍ ମାଇଣ୍ଡରେ ଗୁଟେ ଜିନିଷ୍ ରହେବା ଯେ କାଣା, D ଟେ ବାହାର କରାମା। D ର ମାନେ ହେଲା ଡେଭିଏସନ୍ ବା ବିଚ୍ୟୁତି। ତାପରେ କାଣା କରବ? ସବୁବେଲେ କାଣା କରସନ୍, ବହୁତେ ବି ୟୁଟ୍ୟୁବର୍ ମାନେ ବି ବହୁତେ ଅଛନ୍, ତେଲ୍ ଆଜ୍ଞା ମାନେ ବି ବହୁତେ ଅଛନ୍, ସେମାନେ କାଣା କରସନ୍, ଯେନ୍ଟା ସବୁଥିରୁ ବଡ଼୍ ଭ୍ୟାଲୁ ଦେଇଥିସି, ଆମେ ସେ ସଂଖ୍ୟାକେ କାଣା କରସୁଁ, ବ୍ରାକେଟ୍‌ରେ ଭରବାର୍ ଲାଗି କୁହାଯାଏସି। କିନ୍ତୁ ମୋର୍ ହିସାବେ ସବୁବେଲେ କାଣା କରବ, ଟାର୍ଗେଟ୍ କରବ ଯେ ସବୁବେଲେ ମଝିର୍ ସଂଖ୍ୟାକେ ନେବାର୍ ଲାଗି ଟାର୍ଗେଟ୍‌ଟା କରବ। ମଝିର୍ ସଂଖ୍ୟାଟା କାଣା କରବ, ଗୁଟେ ବ୍ରାକେଟ୍ ଭିତରେ ଭରିଦେବ। ହେଲା, ଦେନ୍ ବ୍ରାକେଟ୍ ଭରି ସାରିଲା ପରେ ସେହି ସଂଖ୍ୟାକେ କାଣା କରବ? ଶୂନ ଧରବ। ଶୂନ ଧରି ସାରିଲା ପରେ ସବୁବେଲେ ଟାର୍ଗେଟ୍ ରହେବ ଯେ ଇ CI ର ସଂଖ୍ୟା ଯେନ୍ ଅଛେ, ଇତାର୍ ଉପର ଆଡ଼େ ଛୋଟ୍ ସଂଖ୍ୟା ଅଛେ ନା ଇତାର୍ ତଲ ଆଡ଼େ ଛୋଟ୍ ସଂଖ୍ୟା ଅଛେ। ତ ଦେଖବାର୍ କେ ମିଲଲା ଯେ 15, 20, ମିନ୍ସ ଉପରେ ସବୁବେଲେ ଛୋଟ୍ ସଂଖ୍ୟା ଅଛେ। 10, 15, 5, 10, 05, ଉପରେ ଛୋଟ୍ ଅଛେ, ମାନେ ଯେନ୍ ଆଡ଼େ ଛୋଟ୍ ଥିବା ସିଆଡ଼େ ବ୍ରାକେଟ୍‌ର ସିଆଡ଼େ କାଣା କରବ? ମାଇନସ୍ ସଂଖ୍ୟା ନେବ, -2, -3। ଇଆଡ଼େ ଯେହେତୁ ବଡ଼୍ ସଂଖ୍ୟା ଅଛେ, ଇଆଡ଼େ କାଣା କରବ? +1, +2। ଦେନ୍ ତାପରେ ଦେଖବ ଯେ ଯେହେତୁ ଆମକୁ ସୂତ୍ରରେ ସମେସନ୍ FD ଅଛେ, ଯେନ୍ତା A ଗୁଣନ B ସମାନ AB, ହେନ୍ତା F ଗୁଣନ D ସମାନ FD। ତ ଆମେ F ଗୁଣନ D ସମାନ ଇନ FD ଟେ ଆମେ ଗୁଣନ କର୍ମା। 5 ତିରି 15, ମାଇନସ୍ 5 ତିରି, 7 ଦୁଗୁଣେ -14, 8 ଏକେ 8, ମାଇନସ୍ 8, 10 ଶୂନେ 0। ଦୁନିଆର ଯେକୌଣସି ଗୁଣନ ସଂଖ୍ୟା 0 ସାଙ୍ଗେ ଯେତେବେଲେ ଗୁଣନ ହେସି, ସେଟା 0 ଏକା ହେଇଯାଏସି। ଦେନ୍ ତାପରେ କାଣା ହେବା? 10 ଗୁଣନ 1 ସମାନ 10, 10 ଦୁଗୁଣେ 20। ତାପରେ କାଣା କରବା? ଇଟା ଗୁଟେ ନୂଆ ଜିନିଷଟେ କହୁଛେଁ। ଆମେ ଆଗରୁ କାଣା କରୁଥିଲା, ଯେତେବେଲେ ସମେସନ୍‌ର ବ୍ୟବହାର ନି ଜାନିଥି, ଆମେ ଖାଲି ମୋଟ୍ କରିଦଉଥିଲା। ଇତାର ମାନେ ହେଲା ସିଗ୍ମା କହେସୁଁ ବା ଇତାକେ ମୋଟ୍ ବୋଲିକିରି ବି କହେସୁଁ। ଯେହେତୁ ହାୟର ପଢ଼ଲାନ, +2 ପଢ଼ଲାନ, ଆମେ ସବୁବେଲେ ହାୟର ମେଥଡ଼ ଟିକେ ଟିକେ ୟୁଜ୍ କରବାର୍କେ ପଡ଼୍ସି। କାହାକେ ଯୋଗ କରୁଛୁଁ? ସମେସନ୍ FD କେ ଯୋଗ କରୁଛୁଁ। ତ ଇନ ଦେଖିଦେଲା କେତେ ହେଲା? 5 4 9, 9 8 17, 7, ହାତରେ ରହିଲା 1, 1 1 2 1 3, ମାଇନସ୍ 37, ଆଉ ଏଇଟା ହେଲା ପ୍ଲସ୍ 30। ତ ଦୁଇ ଲୋକର ଭିତରେ ବଡ଼ ହେଲା ମାଇନସ୍, ମାଇନସ୍‌ର ଆଗରେ ଯେନ୍ ସିମ୍ବଲ୍ ଅଛି ସେଟା ଏକା ଲାଗ୍ବା, ମାଇନସ୍ 7। ତ ଆମର ସମେସନ୍ FD କେତେ ବାହାରଲା? ମାଇନସ୍ 7। ଦେନ୍ ତାପରେ ଚାଲ ଦେଖମା, ସମେସନ୍ FD minus 7 ବାହାରିଗଲା। ତ AM ବାହାରବା କେନ୍ତା କରି? AM ଟା ବାହାରବା, ଇନୁ ବାହାରବା। AM ର ସୂତ୍ର କାଣା ଅଛି? L1 plus L2 by 2। ତ ଇ ଭିତରେ L1 କିଏ? ସବୁବେଲେ ଇ ଲାଇନ୍ ସବୁବେଲେ L1 ଏ, ଆର୍ ଇ ଲାଇନ୍ ସବୁବେଲେ L2 ଏ। ତ ଆମର ଇନ L1 କିଏ? L1 ହେଲା ଇ, ଆର୍ L1 ହେଲା 20। ତ ଇନ ଦେଖୁଁ, L1 ହେଲା 15, L2 ହେଲା 20। 35 ବାଇ 2 ବେଲେ କେତେ ହେଲା? 2 ଏକେ 2, 2 ସତା 14, ସିଆଡ଼େ 1 ରହେଲା ବେଲେ 2 ପଞ୍ଚା 10। ତ ଆମର ସମେସନ୍ FD ବାହାରିଗଲା, N ବାହାରିଗଲା, N ତ 50 ଦେଇଦେଇଛେ। ତ AM ବି ବାହାରିଗଲା, I ଜାନମା କେନ୍ତା କରି? ସବୁଥିରୁ ମୋଷ୍ଟ ଡିଫିକଲ୍ଟ ଜିନିଷଟେ I ଏ। ସମସ୍ତେ ବହୁତ ୟୁଟ୍ୟୁବର୍ ମାନେ ଅଛନ୍, ସମସ୍ତେ କାଣା କରସନ୍, ଇନୁ ଇଆଡ଼କେ କାଟିଦେବେ, ଆର୍ ଯେତେ ବାହାରବା ସେତାନୁ +1ଟେ ଯୋଗ କରିଦେବେ। ହେ ହିସାବେ ଯଦି କରବ ବେଲେ ସମସ୍ତେ ଭୁଲ ଏକା କରିକରି ପଲେଇ ଆସବେ, ଯେନ୍ତାକି ଇଥର ବୋର୍ଡ଼ ଏକ୍ଜାମ୍ରେ ହେନ୍ତା କ୍ୱେଶ୍ଚନ୍ଟେ ଦେଇଥିଲା। ତ ଇନୁ କାଣା କରବ, ସବୁବେଲେ ଟାର୍ଗେଟ୍ରେ ରହବ ଯେ ଇ ପହେଲା ରୋର ବା ପହେଲା ଧାଡ଼ିର L1 L2କେ ଯୋଗ କରିଦେବ, 2 ନମ୍ବର ରୋ ବା 2 ନମ୍ବର ଧାଡ଼ିର L1 L2କେ ଯୋଗ କରିଦେବ। ଦେଖବ ଯେ ଦୁଇ ଲୋକର ଭିତରେ ଡିଫରେନ୍ସ ଯେତ୍କି ବାହାରବା, ସେ ଡିଫରେନ୍ସଟାକେ ତୁମର କାଣା ଏ, I ଏ। ଚାଲ ଦେଖମା। ଇଆଡ଼େ ହେଲା L1, ଇଟା ହେଲା L2, ଇଟା ହେଲା L1 L2। ଦେଖଲା ଯେ ପହେଲା ଭ୍ୟାଲୁ କେତେ ବାହାରଲା? 2.5 ବାହାରଲା, ଆର୍ ଆଉ ଗୁଟେ ଦେଖବାର୍କେ ମିଲଲା ଯେ 7.5 ବାହାରଲା। ତ ଇ ଦୁଇ ଲୋକର ଭିତରେ ଡିଫରେନ୍ସ କେତେ? 5ର ଡିଫରେନ୍ସ, ମିନ୍ସ 5 ହେଲା ଆମର I ଏ। ତ ଚାଲ ସବୁ ଜିନିଷ୍କେ ଏବେ ପୁଟ୍ କର୍ମା। ତ ମିନ୍ ଇକ୍ୱାଲ୍ସ ଟୁ କାଣା? AM plus summation FD by n into i। AM ତ ହେଲା ଆମର 17.5 ପ୍ଲସ୍ ସମେସନ୍ FD କେତେ? ସମେସନ୍ FD ହେଲା -7। N ହେଲା ଆମର କେତେ? N ହେଲା ଆମର 50। I ହେଲା ଆମର କେତେ? 5। ତାପରେ 5 କାଣା ହେସି ସବୁବେଲେ, ଇ ସଂଖ୍ୟା ଇତାର୍ ସାଙ୍ଗେ ସବୁବେଲେ କାଣା ହେସି? ଗୁଣନ ହେସି। ଆର୍ ଇ ସଂଖ୍ୟା ଇତାର୍ ସାଙ୍ଗେ ସବୁବେଲେ କାଣା ହେସି? ହରଣ ହେସି। ତ ଯେନ୍ଟା କରବ ଗୁଟେ କରବ। ତ ଇନୁ ଦେଖ, 17.5 ପ୍ଲସ୍ ଇତାର୍ ସାଙ୍ଗେ ଆମେ ହରଣ କରିଦଉଁ, 5 ଏକେ 5, 5 ଦଶା 50, ବେଲେ କେତେ ହେଲା? -7/10 ହେଲା। ଇଟାକେ ଆମେ ଯଦି ହରଣ କରିଦେମା, ଇ ପହେଲା ଆମର୍ ଲବ ହରକେ ପହେଲା ଜିନିଷ୍କେ ପହେଲା ମଲ୍ଟିପ୍ଲାଏ କର୍ମା ଛିଡ଼ାବାର୍ ଲାଗି। 7ରେ 10 ସତା 70 ମାନେ ନାଇଁ ଯେ, ଯିବା କେଁ? 7 ଯେହେତୁ ଅଛେ ତ ନାଇଁ ଯାଇପାରେ, ଆମକୁ ପଏଣ୍ଟ ନେବାର୍କେ ପଡ଼ବା, ଦଶମିକ ସଂଖ୍ୟା ନେବାର୍କେ ପଡ଼ବା। ସେଟା ତୁମେ ହରଣ ଜାନିଛ, ସେ ଜିନିଷ୍ ମୁଇଁ ତୁମକୁ ବତାବାର୍କେ ନାଇଁ ପଡ଼େ। ତ ଦେଖ, ଟୁଣପଟିଆ ତୁମକୁ କହିଦଉଛେ। ତ ପଏଣ୍ଟ ଇନ 7ଟା ହେଇଯିବା, ଇଟା ମାଇନସ୍ ଯେହେତୁ ଅଛେ, ମାଇନସ୍ ଚିହ୍ନଟା ମୁଇଁ ତୁମକୁ ଦେଇ ଦଉଛେ, ଛୋଟ୍ ହିସାବେ ଦିଶୁଥିବା। 17.5 ମାଇନସ୍, ପ୍ଲସ୍ ମାଇନସ୍ ଯେହେତୁ ମାଇନସ୍ ବୋଲେ ଆମେ ଅଲରେଡ଼ି ପଢ଼ିଛୁ, ତ -7.7 ଯଦି କରିଦେମା ବେଲେ ଆମର ଆନ୍ସରଟା ବାହାରବା 16.8। ଆଉ ଗୁଟେ ଜିନିଷ୍ ସବୁବେଲେ ଟାର୍ଗେଟ୍ରେ ରହବ, ମିନ୍ର ସର୍ଟ ମେଥଡ଼ ଆଉ ଲଙ୍ଗ୍ ମେଥଡ଼ ଦୁଇଟା ଯଦି ଆମକୁ ଯଦି ସମାନ ଯଦି ନି ବାହାରଲା ବେଲେ ଆମେ ଜାନମା ଯେ କେନ୍ସି ଗୁଟେ ଜାଗାରେ ଆମର୍ ଭୁଲ୍ ରହିଯାଇଛେ। ହେଲା। ତ ଯଦି ତୁମକୁ ମାନଙ୍କୁ ଭିଡ଼ିଓଟା ବହୁତ ଭଲ୍ ଲାଗିଥିବା, ଦେନ୍ ଇ ଷ୍ଟଡି ପଏଣ୍ଟ ହବ୍କେ ମାନେ ସବସ୍କ୍ରାଇବ୍ କରବ, ଲାଇକ୍ ଟିକେ କରିନେବ। ଆଉ ଯଦି କିଛି ବି ଡାଉଟ୍ ବାହାରଲା, ତ ତାର୍ ତଲେ କମେଣ୍ଟ ଅଛି, କମେଣ୍ଟ ସେକ୍ସନରେ ଦେଇଦେବ, ମୁଇଁ ସେଟାକେ ରିପ୍ଲାଏଟା ଦେଇଦେମି। Thank you.